ନମସ୍କାର। ଆଜି ମୋର୍ ସିଧା ପ୍ରଶ୍ନ ବା ମୁଇଁ ଜାନବାର୍ ଲାଗି ଚାହୁଁଛେଁ, ଆମର୍ ବର୍ତ୍ତମାନର ଓସେପାର ଯେ ଡିରେକ୍ଟର ଅଛନ୍, ତାଙ୍କର୍ନୁ ଯେ ଆପଣ ଜଣେ ଆଇଏଏସ୍ ଅଫିସର, ଆପଣକେ କାଣା ଓଆରଭି ଆକ୍ଟ ବିଷୟରେ ଜଣା ନାଇଁ ଥାଇ ରିକ୍ରୁଟମେଣ୍ଟ କଲା ବେଲେ, କି ବର୍ତ୍ତମାନ ଆପଣକେ ଜଣା ନାଇଁନ? କିଟା ଆପଣକେ ଜଣା ନାଇଁନ ଯେ ଓଆରଭି ଆକ୍ଟକେ ପାଲନ କରିକି ଆମର ମେରିଟ୍ ଲିଷ୍ଟ କଢ଼ା ହେଇଛେ, କି ଓଆରଭି ଆକ୍ଟର ଅବମାନନା କରାହେଇଛେ? ଆପଣ ତ କ୍ଲିଅରଲି ଜାନିଥିବେ ନା। ଏତ୍କି ଆଶା ଭରସା କରିପାରମୁ ଯେ ଆମର ଜଣେ ଏତେ ବଡ଼ ଉଚ୍ଚ ପଦସ୍ଥ ଅଧିକାରୀ ଆନ୍, ଜଣେ ଆଇଏଏସ୍ ଅଫିସର ଆନ୍, ଆର୍ ନିଶ୍ଚିତ ଭାବରେ ଓସେପାର ଯେତେ ବି କର୍ମଚାରୀ ଅଛନ୍, ଇ ରିକ୍ରୁଟମେଣ୍ଟ ପ୍ରୋସେସ୍କେ ନେଇକରି ଯେନ୍ ଆମର ଯେତେ ବି କର୍ମଚାରୀ ଅଛନ୍, ନିଶ୍ଚିତ ଭାବରେ ସମସ୍ତେ ଜଣେ ଜଣେ ଜ୍ଞାନୀ ଗୁଣୀ ଲୋକ୍ ଆନ୍। ସାଧାରଣ ୟୁଟ୍ୟୁବର ଗୁଟେ ବା ସାଧାରଣ ପିଲାକେ ଜାନି ପାରୁଛେ ଯେ ଓଆରଭି ଆକ୍ଟ ମେ ବି ପାଲନ କରା ନାଇଁ ହେଇଥିବା ବୋଲିକିରି। ଆଜି କେତେ ତ୍ରୁଟି ଅଛେ, କେତେ ତ୍ରୁଟି, ଅନେକ ସମସ୍ୟା, ଅନେକ। ଯଦି ଜଣେ ବାହାର କରବା ବୋଲେ ଆଉ ପାଞ୍ଚଟା 10ଟା ଏନ୍ତା ସିଚୁଏସନ୍ ଅଛେ, ଯେନ୍ଥିର୍ ଲାଗି ସେମାନେ କେସ୍ କରିପାରବେ। ପହେଲାରୁ ବିଲକୁଲ କ୍ଲାରିଟି, ବିଲକୁଲ କ୍ଲାରିଟି, କ୍ଲାରିଫିକେସନ୍। ଆଜି ଯାଏ କେତେ ପିଲାକେ ଜଣା ଅଛେ ଯେ ତାଙ୍କର ର ସ୍କୋର ମାର୍କ କେତେ ଥିଲା, ନର୍ମାଲାଇଜ୍ ହେଇକିରି କେତେ ଗଲା, ଏବେ ଯାକେ କଟ୍ ଅଫ୍ କାଣା ନିଆ ହେଇଛେ? ତ କେନ୍ସି ବି ସମସ୍ୟାକେ ନେଇକିରି ଜଣେ କେସ୍ କରିପାରବା। ତ ସବୁ କେସ୍କେ କାଣା ଆକ୍ସେପ୍ଟ କରାଯିବା କେଁ? ଆଉ ସବୁ କେସ୍ ଲାଗି କାଣା ବାକି ଯେନ୍ ମେରିଟ୍ ପିଲା ଅଛନ୍, ଏମାନେ ସଫର ହଉଥିବେ କେଁ? ଆଜି ଜଣେ ଆମର ବହୁତ ସାରା ସାଙ୍ଗ ଅଛନ୍, ଆମେ ଜାନିଛୁ ସେମାନେ କେନ୍ତା ମାନେ ମାନସିକ ଚାପକେ ଦେଇକିରି ଗୁଜୁରୁଛନ୍ ଯେ, ସ୍ପେସିଆଲି ଆମର ଝିଅମାନଙ୍କର କଥା କହୁଛେଁ ମୁଇଁ। ଯଦି in case ORV act violation ହେଇଥିବା ବେଲେ କାଣା ହେବା? ନିଶ୍ଚିତ ଭାବେ ଝିଅମାନେ କଟିଯିବେ, କିଛିଟା ଝିଅ। ତାଙ୍କର ଅବସ୍ଥା କାଣା ହେବା ବର୍ତ୍ତମାନ? ସେମାନେ ଲାଷ୍ଟ 6 ମାସ, 7 ମାସରୁ ସିଲେକ୍ଟେଡ୍ ଆନ୍, ଆର୍ ସେମାନେ ଆମେ ଜଣେ ଟିଚର ହେଇଗଲୁ ବୋଲିକିରି ସମାଜରେ ସମ୍ମାନିତ ବି ହେବାର୍କେ ଲାଗଲେନ, ସେମାନେ ହଉଛନ୍ ବି ଯେ ତୁମେ ଜଣେ ଟିଚର ବୋଲିକି କନସିଡର ବି ହେଇଗଲେନ ସେମାନେ। ଯଦି ସେମାନେ କଟିଗଲେ, ତାଙ୍କର ପରିସ୍ଥିତି କାଣା ହେବା? ସେଥିର୍ଲାଗି ଦାୟୀ କିଏ? ଆଉ ଯଦି ଓଆରଭି ଆକ୍ଟ ପାଳନ କରାହେଇଛେ, ତ ଗଣମାଧ୍ୟମରେ ପବ୍ଲିକାଲି କାଏଁ ଡିକ୍ଲେୟାର କରା ନାଇଁ ହେବାର୍ ଓସେପାର କେନ୍ସି ବି ଅଧିକାରୀଙ୍କର ଦ୍ୱାରା ଯେ ନାଇଁ ଭାଇ, ଓଆରଭି ଆକ୍ଟକେ ପାଳନ କରିକିରି ଆମେ ମେରିଟ୍ ଲିଷ୍ଟ କାଢ଼ିଛୁଁ, ଆପଣମାନେ ଅଧୈର୍ଯ୍ୟ ନାଇଁ ହଉତ୍, ଆପଣଙ୍କର ଯେନ୍ ବି ରିକ୍ରୁଟମେଣ୍ଟ ପ୍ରୋସିଜିଓର ଅଛେ, ସେଟା ପୁରା ସବୁ ରୁଲ୍ସ, ଲ ଆଣ୍ଡ ଅର୍ଡରକେ ଫଲୋ କରିକିରି ହଉଛେ, ଅସ୍ତବ୍ୟସ୍ତ ନାଇଁ ହଉତ୍, ଏନ୍ତା ପେନିକ୍ ନାଇଁ ହଉତ୍, ଆମେମାନେ ତମର ସାଙ୍ଗେ ଅଛୁଁ। ବର୍ତ୍ତମାନ ଯେନ୍ ଆମର ଆଶାୟୀ ଅଛନ୍, ଶିକ୍ଷକ ଆଶାୟୀ, ଇଟା ମେଣ୍ଟାଲି ତାଙ୍କର ପ୍ରିପେୟାର ହେବାର ଟାଇମ୍ ଥିଲା। ଏ ନାଇଁ ଭାଇ, ମୁଇଁ ତ 5 ବର୍ଷରୁ କି 4 ବର୍ଷରୁ ମୋର୍ ପଢ଼ାରେ ଟଚ୍ ପଲେଇ ଯାଇଛେ, ମୁଇଁ ଫିର୍ ସେ ଟିକେ ପ୍ରିପାରେସନ୍ କରସିଁ, ମୋର୍ କାଣା ମାନେ କଣ୍ଟେଣ୍ଟକେ ନେଇକିରି କିଛି ଜ୍ଞାନ ଅର୍ଜିତ କରସିଁ, ମେଥଡ଼କେ ନେଇକିରି କିଛି ଜ୍ଞାନ ଅର୍ଜିତ କରସିଁ, ତାକି ଛୁଆମାନକେ ଗଲା ବେଲେ ମୁଇଁ ବେଟର୍ ଏଜୁକେସନ୍ ବା କ୍ୱାଲିଟି ଏଜୁକେସନ୍ ଦେଇପାରମି। ଇ ଜିନିଷକେ ନେଇକିରି ରିସର୍ଚ୍ଚ କରବାର୍ କଥା ବର୍ତ୍ତମାନର ପରିସ୍ଥିତିରେ ଜଣେ ଟିଚର ହେବାର୍କେ ଯାଉଛେ ମାନେ। କିନ୍ତୁ ସେ କାଏଁଟା ରିସର୍ଚ୍ଚ କରୁଛେ ଆଉ ତାର ମେଣ୍ଟାଲ କଣ୍ଡିସନ କାଣା ଅଛି? ଆରେ ବାପରେ, ଚାକିରିଟେ ପାଇମି କି ନାଇଁ ପାଏ? ଯଦି କାଲି ମୁଇଁ କଟିଗଲି ଲିଷ୍ଟରୁ, ଯଦି କାଲି ଇ ପ୍ରୋସିଜିଓରଟା କ୍ୟାନସେଲ୍ ହେଇଗଲା, ହେଲେ ମୋର୍ ପରିସ୍ଥିତି କାଣା ହେବା? ଆର୍ ଯଦି ପାଇଲି ବି, କାହିଁ ଯାଇକିରି ମୋର୍ ଘରନୁ ଏତେ ଦୂରେ, ସେନୁ କେନ୍ତା ରହେମି? ମତେ ଘର୍ ଭଡ଼ା ମିଲବା କି ନାଇଁ ମିଲେ? ମୁଇଁ କେନ୍ତା ଟଙ୍କା 10,000 କି 12,000 ମତେ ଯଦି ସାଲେରୀ ମିଲଲା, ସେଥିରେ ମୁଇଁ ଘର୍ ଭଡ଼ା କାଣା ଦେମି? ଖାଇମି ପିଇମି କାଣା, ମୋର୍ ପରିବାରକେ କେନ୍ତା ଦେଖିମି, ଇ ସବୁ ଆଜି ପରିସ୍ଥିତିରେ ବା ତାର୍ ମାନସିକ ପରିସ୍ଥିତି ଶିକ୍ଷକ ଆଶାୟୀର ଇଟା ଅଛେ। ଇଥିର୍ଲାଗି ଦାୟୀ କିଏ? ଓସେପା ପ୍ରଥମରୁ ଟୋଟାଲି କ୍ଲାରିଫିକେସନ୍ ନାଇଁ ଦେଲା। ଯେତେ ପଚରାଲେ ବି, ଡିଷ୍ଟ୍ରିକ୍ଟ ୱାଇଜ୍ ଆଏ କି ଷ୍ଟେଟ୍ ୱାଇଜ୍ ଆଏ, ଓରାଲି କହିଦେଲେ ନାଇଁ ହୁଏ ଆଜ୍ଞା। ଓରାଲି କହିଦେଲେ ନାଇଁ ହୁଏ। କେନ୍ସି ଗଣମାଧ୍ୟମରେ କିମ୍ବା ଲିଖିତ ଆକାରରେ କିଛି ଦେଇଛନ୍ କେଁ? କ୍ଲାରିଫିକେସନ୍ କାହିଁ ନାଇଁ ଆଏବାର୍? ଇ କ୍ଲାରିଫିକେସନ୍ ମୁଇଁ ଶିକ୍ଷା ମନ୍ତ୍ରୀକେ ବି ମୋର୍ ଅନୁରୋଧ ଆଏ ଯେ ଆପଣ ବି କାଁ କରି ଇଣ୍ଟରଭିନ୍ ନାଇଁ କରବାର୍ ଇ ମ୍ୟାଟର୍ରେ? କାଣା ଟାକିଛନ୍? କାହାକେ ଟାକିଛନ୍? କି ଡିପ୍ରେସନ୍ରେ ପିଲା ଯାଇକିରି କିଛି ଗଲତ କାମ କରିଦେବେ, ତାରପରେ ଆପଣ ଆସବେ କେଁ? ତାପରେ ସମାଧାନ ନେଇକିରି ଆସବେ କେଁ? ଆପଣ ବି ଜାନିଛନ୍ ଯେ ଗଛରୁ ପତର ଗୁଟେ ଝଡ଼ିଗଲା ପରେ ତାରପରେ ଆର୍ ଜୁଡ଼ି ନାଇଁ ହୁଏ। ହେନ୍ତା କେନ୍ସି ପିଲା ଯଦି ଏତେ ଡିପ୍ରେସନ୍ରେ କିଛି ଯଦି କରିଦେଲା, ଆପଣ ତାର୍ ଭରପାଇ କେବେ କରି ନାଇଁ ପାରନ୍। ପୂର୍ବ ସରକାର ଯିଏ ଥିଲେ, ସାୟଦ୍ ନାଇଁ, ଇଟା ସତ୍ ଆଏ ଯେ ଆମର୍ ଶିକ୍ଷକ ସଂଘ ଲାଗି ବେଶୀ କିଛି ନାଇଁ କରି, ଯେନ୍ଟା ବି କମ୍ ସେ କମ୍ ଦାବି ଥିଲା, କମ୍ ସେ କମ୍ ଦାବି ଥିଲା ଯେ ବିଭିନ୍ନ ବା ଅନ୍ୟ ଷ୍ଟେଟ୍ ମାନଙ୍କରେ ଯେନ୍ ସ୍କେଲ୍ରେ ଟିଚର୍କେ ଦରମା ଦିଆ ହଉଛେ, ଯେନ୍ ପ୍ରାପ୍ୟ ଦିଆ ହଉଛେ, ସେ ପ୍ରାପ୍ୟ ଦିଆ ହଉ, ସେ ଫେସିଲିଟିଜ୍ ମାନେ ଦିଆ ହଉ। କିନ୍ତୁ ସରକାର ଅନଶୁନା କଲେ। ଲେଜେଣ୍ଡାରୀ ସରକାର, ନବୀନ ବାବୁଙ୍କର ସରକାର, ଲୋକ୍ ଓଡ଼ିଶାର ଭଗବାନ ବୋଲିକିରି ମାନୁଥିଲେ ତାଙ୍କେ। ଆଜି ଓଡ଼ିଶାର ଜନତା ରିପ୍ଲେସ୍ କରିଦେଲେ। ଆଉ ସାର୍, ଆପଣଙ୍କୁ, ଆପଣଙ୍କର ସରକାରକେ ବାଛିକିରି ଆଜି ଓଡ଼ିଶାରେ ଗଠନ କରାହେଇଛେ। ଚୁପ୍ ନାଇଁ ରହୁତ୍ ସାର୍, କିଛି ପଦକ୍ଷେପ ନଉତ୍। ଦିନୁ ଦିନକେ, ଦିନୁ ଦିନକେ ନୂଆ ନୂଆ ପରିସ୍ଥିତି ମାନେ ଉପୁଜୁଛେ, ନୂଆ ନୂଆ କେସ୍ ମାନେ ଲଞ୍ଚ ହଉଛେ, କେତେ ଯେ ଡିଲେ ହେବା? ଆଜି ଫେର୍ ରିଜେକ୍ସନ୍ ଲିଷ୍ଟ ବାହାରବାର ଅଛେ, ସେଟା ଆଜି ବାହାରୁଛେ କି ନାଇଁ ବାହାରୁଛେ, ସେଟା ବି ଗୁଟେ ପ୍ରଶ୍ନ ଆଏ। ଓଟିଇଟି ଡିଲେ କରି ଦିଆହେଲା 8-9 ଦିନ, ଯେନ୍ଟା ଆଗରୁ ଥିଲା, ଏକ୍ସଟେଣ୍ଡ କରିଦେଲେ ଗୁଟେ ସପ୍ତାହ, 17 ତାରିଖ କରାହେଇଛେ। ଗୁଟେ ସମସ୍ୟାକେ ନେଇକିରି ଠିକ୍ ବି ହେଲା, ସେଟା ଏକ୍ସଟେଣ୍ଡ କରାହେଲା, ପିଲାମାନେ ପଢ଼ବାର୍କେ ବି ଆଉ 8-10 ଦିନ ପାଇପାରବେ, ବହୁତ ବଢ଼ିଆ କଥା। ଖାଲି ଓଟିଇଟି କରଲେ ହେଇଯିବା କାଁ ଆଜ୍ଞା? କିନ୍ତୁ ଓଟିଇଟି ବାବଦକେ ଯେନ୍ ଫିଜ୍ ନିଆ ହଉଥିଲା ଆର୍ ଆଜି ଯେନ୍ଟା ନିଆ ହଉଛେ, କାଣା ହେଟା ସହି ଆଏ କେଁ? ଯେତ୍କି ଫିଜ୍ ନିଆ ହଉଛେ, 900 ଟଙ୍କା ଓଟିଇଟି ପରୀକ୍ଷା ଲାଗି। ସାର୍, ମୁଇଁ ମୁଖ୍ୟମନ୍ତ୍ରୀ ସାର୍‌କେ ବି ଗୁଟେ କଥା କହୁଛେଁ। ଆପଣ ସାର୍, ଆପଣଙ୍କର ଲକ୍ଷ୍ୟ ଇଟା ରହେବାର୍ କଥା ଯେ ଗୁଟେ ଏତେ ବଡ଼ ଲେଜେଣ୍ଡ ଭଲିଆ ଲୋକକେ ରିପ୍ଲେସ୍ କରିକିରି ଆଜି ମତେ ଗୁଟେ ମୁଖ୍ୟମନ୍ତ୍ରୀର ଜାଗାରେ ଜନତା ମତେ ଦେଇଛନ୍, ତାଙ୍କର୍ ଲାଗି ଆଗର୍ ଅପେକ୍ଷା ମୁଇଁ କାଏଁ ବେହତର କାମ କରିପାରମି, ସମକର୍ କାଣା ସୁବିଧା କରିପାରମି, କେନ୍ଟା ମୋଷ୍ଟ ପ୍ରାୟୋରିଟି ଜିନିଷ ଏ ସାର୍? ବିନା ଶିକ୍ଷକରେ ସ୍କୁଲ ମାନେ ଚାଲୁଛେ, ସେନେ ଶିକ୍ଷକ ନିଯୁକ୍ତି ଦେବାରଟା ଶୀଘ୍ରାତି ଶୀଘ୍ର, ସେଟା ଇମ୍ପୋର୍ଟାଣ୍ଟ ଏ, ଫାର୍ଷ୍ଟ ପ୍ରାୟୋରିଟି ଏ, କି ସ୍କୁଲର କଲର ଚେଞ୍ଜ କରବାରଟା, ସ୍କୁଲର ଡ୍ରେସ୍ କୋଡ୍ ଚେଞ୍ଜ କରବାରଟା, ବସ୍‌ର କଲର ଚେଞ୍ଜ କରବାରଟା, କେନ୍ଟା ମୋଷ୍ଟ ପ୍ରାୟୋରିଟି ଜିନିଷ ଏ? ଆଜି କେନ୍ଦ୍ରରେ ବିଜେପିର ସରକାର ଇଥିର୍ ଲାଗି ଅଛେ ସାର୍, ଯେ ଓଡ଼ିଶାରୁ ବି ସେତ୍କି ସପୋର୍ଟ କରାହେଇଛେ। କିନ୍ତୁ ଆମର୍ ଓଡ଼ିଶାରୁ ଜୋରସୋର କିଛି ଯେନ୍ ଆମର୍ ଚାଲିଛେ ବଜେଟ୍, ସେଥିରେ ଜୋରସୋର କିଛି ଦାବି କରାଗଲା କି ଓଡ଼ିଶା ତରଫରୁ? ଯେନ୍ତା କି ଆନ୍ଧ୍ରପ୍ରଦେଶ ଆଉ ବିହାର ଦାବି କଲେ ନାଇଁହେଲେ ଆପଣଙ୍କର ସରକାର ଭାଙ୍ଗିଯିବା, ଆମେ ଯଦି ଆମର୍ ଦାବି ଯଦି ପୂରା ନାଇଁ କଲେ। ତାକେ ସ୍ପେଶାଲ ପ୍ୟାକେଜ ଦିଆହେଲା। ଆମର୍ ଓଡ଼ିଶାକେ କିଛି ସ୍ପେଶାଲ ପ୍ୟାକେଜ ଦିଆଗଲା କି? ଓଡ଼ିଶା ଲାଗି ବି ଆଏଜ୍ କେନ୍ଦ୍ରରେ ସରକାର ଗଠନ ହେଇପାରିଛେ। ଓଡ଼ିଶା ବି ଯଦି ଏତ୍କି ସପୋର୍ଟ ନାଇଁ କରିଥିତା, ଏତ୍କି ମାତ୍ରାରେ MP ନାଇଁ ଦେଇଥିତା ବେଲେ କେନ୍ଦ୍ରରେ ସରକାର ହେଇ ନାଇଁ ପାରିଥିତା। ଆଉ ଆପଣ ସାର୍ ବହୁତ ପାୱାରଫୁଲ୍ ହନ୍। ନୀତିଶ ବାବୁ ଯେନ୍ ଅଛନ୍, ବିହାର ସରକାର ବା ଆନ୍ଧ୍ରପ୍ରଦେଶ ସରକାର ନୁ ବି ଆହୁରି ପାୱାରଫୁଲ୍ ଆପଣ ହନ୍। ଆମର୍ ଓଡ଼ିଶା ସରକାର ହେ, ଆମର୍ ଓଡ଼ିଶା ଲାଗି କେନ୍ଦ୍ରରେ ଆଜି ତାଙ୍କର ବି ସରକାର ଗଠନ ହେଇପାରିଛେ। ତ ନିଶ୍ଚିତ ଭାବେ ସବୁ ଜିନିଷ୍ ଲାଗି ଆପଣ ଦାବି କରବାର୍ କଥା। ବହୁତ କିଛି ଜିନିଷ୍ ସୁଧାରବାର୍ କେ ଅଛେ ସାର୍, ଆପଣଙ୍କର୍ ନୁ ଉମ୍ମିଦ ଅଛେ, ଯୁବପିଢ଼ିକେ ବି ଉମ୍ମିଦ ଅଛେ, ଚାଷୀ ଭାଇମାନକୁ ବି ଅଛେ, ମା ମାଉସୀ ମାନକୁ ବି ଅଛେ। ତାଙ୍କର୍ ଲାଗି ଯେନ୍ ବି କଲ୍ୟାଣ ଯୋଜନା ଆନବାର୍ ଥିଲା, ଯେନ୍ ବାର୍ଦ୍ଧକ୍ୟ ଭତ୍ତାକେ ଆପଣ 3000 କରମୁ ବୋଲିକିରି କେବେ ନୁ କରବେ, ଲୋକ୍ ଟାକିଛନ୍। MSP କେ ଆପଣ ଯେନ୍ 31 ଟଙ୍କା ଧାନ୍ ଯେନ୍ କରିଦେଲେ, 3100 ଟଙ୍କା ଯେନ୍ କରିଦେଲେ, 31 ଟଙ୍କା ଗୁଟେ କିଲୋକେ ଆପଣ ଯେନ୍ କଲେ, ସେଥିର୍ ଫାଇଦାଟା ଚାଷୀକେ କେବେ ମିଲବା? ନେକ୍ସଟ ଜାନୁଆରୀ ଫେବୃଆରୀ ଯେତେବେଳେ ଧାନ୍ ବିକ୍ରି ହେବା। କିନ୍ତୁ ସେ ତାର୍ ଲାଗି ଆଏଜ୍ ଚାଉଲ୍ ଦର୍ ବଢ଼ିଗଲା। ଧାନ୍ 3100 ବିକ୍ରି ହେବା 6 ମାସ୍ ବାଦ୍ କି 5 ମାସ୍ ବାଦ୍, କିନ୍ତୁ ଚାଉଲ୍ ରେଟ୍ ଆଏଜ୍ ନୁ ବଢ଼ଲାନ। ସବୁ ପନିପରିବାର ଦର୍ ବୃଦ୍ଧି ହେଇଯାଇଛେ, ସବୁ ପନିପରିବାର ଦର୍ ବୃଦ୍ଧି ହେଇଛେ। ଆପଣ ଜାନିଛନ୍ ଯେ ଓଡ଼ିଶା ଗୁଟେ ଗରିବ୍ ରାଜ୍ୟ ଏ। ସମସ୍ତେ ହେତ୍କି ଅଫୋର୍ଡ କରି ନାଇଁ ପାରନ୍, ହେତ୍କି 100 ଟଙ୍କା ଟମାଟର ଦେଇକିରି, ଆଲୁ 50 ଟଙ୍କା, ପୁଟଲ୍ 80 ଟଙ୍କା ଦେଇକିରି ଖାଇ ନାଇଁ ପାରନ୍ ସାର୍। କେନ୍ତା ଟିକେ ମେହଙ୍ଗାଇ କମ୍ ହେବା? ଆମର୍ ବିକଶିତ ରାଜ୍ୟ ନୁହେଁ ସେ, ଯେନ୍ତା ମହାରାଷ୍ଟ୍ର ଲେଖେ। ଆମର କାଣା ପେଟ୍ରୋଲ ଡିଜେଲ ଦର୍ କମ୍ ନାଇଁ ହେଇପାରେ? ଷ୍ଟେଟ୍ GST ଟା କମ୍ କରି ନାଇଁ ହୁଏ କେଁ? ମୋର୍ ବିନମ୍ର ଅନୁରୋଧ ହେ ଓସେପାର ଡିରେକ୍ଟରକେ, ଏଜୁକେସନ୍ ମିନିଷ୍ଟରକେ ଆଉ ଚିଫ୍ ମିନିଷ୍ଟରକେ, ପ୍ଲିଜ୍, ପ୍ଲିଜ୍, ଯେନ୍ ବି ରିକ୍ରୁଟମେଣ୍ଟ ପ୍ରୋସେସ୍ ଆମର୍ ଚାଲିଛେ ଜୁନିୟର ଟିଚରକେ ନେଇକିରି, ସେଥିରେ ସବୁବେଲେ କ୍ଲାରିଟି ରଖାଯାଉ, ତାକି ପିଲା କେନ୍ସି ପେନିକ୍ ନାଇଁ ହେବେ, କେନ୍ସି ଟେନସନରେ ନାଇଁ ଆସବେ, ଆର୍ କିଛି ଗଲତ ଷ୍ଟେପ୍ ନାଇଁ ନେବେ। ଆଜି ଗୁଟେ ଶବ୍ଦ, ବେଶୀ ନାଇଁ, ଦୁଇ ତିନିଟା ଷ୍ଟେଟମେଣ୍ଟ ଖାଲି ଯଦି ଓସେପାର ଡିରେକ୍ଟର କି କେହି ଏନିୱାନ୍ ଫ୍ରମ୍ your side ଯଦି ଦେଇଦେତେ ଯେ ନାଇଁ, ନାଇଁ, ଆମେ ORV ଆକ୍ଟକେ ପାଳନ କରିକିରି ଆମେ ରିକ୍ରୁଟମେଣ୍ଟ ପ୍ରୋସେସ୍ କରିଛୁଁ ବା ଲିଷ୍ଟ କାଢ଼ିଛୁଁ, ସମସ୍ତେ ଖୁସି ହେଇଯିତେ। ଆଉ ଯଦି ନାଇଁ ବି ହେଇ, ନାଇଁ ହେଇ କହିକିରି ଆମେ ବିଚାର କରୁଛୁଁ, ନୂଆ ଲିଷ୍ଟ କେନ୍ତା କରମୁ, ଆଉ ଯେନ୍ ମାନକେ ବି ଆମେ ଲିଷ୍ଟରେ ଆନିଛୁଁ, ତାଙ୍କର୍ ଲାଗି ବି କାଣା ସୁବିଧା କରିପାରମୁ ବୋଲିକିରି କିଛି ଗୁଟେ ଡିକ୍ଲାରେସନ୍ ଦେତେ। କେସ୍ ହେଇଗଲା, କେସ୍ଟା ଜଲ୍ଦି ସଲ୍ଭ ହେବା, ବା ଓସେପା ଇଥିର୍ ଲାଗି ଚିନ୍ତିତ ହେ, ବା ସରକାର ଇଥିର୍ ଲାଗି ଚିନ୍ତିତ ହେ, ଆଉ ବହୁତ ଜଲ୍ଦି ହେବା। ଇଆଡ଼େ ରିକ୍ରୁଟମେଣ୍ଟ ପ୍ରୋସେସ୍ ଚାଲିଥିବା, ପାରାଲାଲି ଇଆଡ଼େ କୋର୍ଟ କେସ୍ ବି ଚାଲିଥିବା, କେନ୍ସି ଡିଲେ ନାଇଁ ହୁଏ। ଇ କଥା ବି ଆସିକିରି ଆପଣ ଯଦି କହିପାରତେ, କେନ୍ସି ସୋସିଆଲ ମିଡ଼ିଆରେ କି ମୁଖ୍ୟଧାରା ମିଡ଼ିଆରେ ବି ଆସିକିରି ଆପଣ ଯଦି କିଛି କହେତେ, ସବୁ ପିଲା ଧୈର୍ଯ୍ୟ ଧରିକିରି ରହିପାରତେ। ଆଜ୍ ମୁଇଁ ବି କହୁଛେଁ ଯେ ସମସ୍ତଙ୍କେ ଯେ ଭାଇ, ଧୈର୍ଯ୍ୟ ଧରିକିରି ଟିକେ ରୁହ, ପେନିକ୍ ହେଲେ କିଛି ନାଇଁ ହୁଏ। ଆରୁ ଯଦି ଆପଣା ନିଜର କିଛି ଯଦି ତମେ କ୍ଷତି କରିଗଲ ବୋଲେ ଅଲଗା କାହାରି ଲସ୍ ନୁହେଁ, ସେଟା ନିଜର ଲସ୍ ହେ କି ନିଜର ପରିବାରର ଲସ୍ ହେ। କିନ୍ତୁ କେତେ ଧୈର୍ଯ୍ୟ ଶକ୍ତି ଧରବା? 6 ବରଷ, 7 ବରଷରୁ ସେ ଧୈର୍ଯ୍ୟ ଶକ୍ତି ଧରିକିରି ଆଏଜ୍ ଆସ୍ଲା। ଛୁଆ ପିଲା ସବୁ, ଇଦି ମା ବୁଆକେ, ଇଦି କାମ୍ ଧନ୍ଦାକେ ସବୁ ଦେଖିକିରି ମ୍ୟାନେଜ୍ କରି ପାଠ୍ ଶାଠ୍ ଟିକେ ପଢ଼ଲା। ଆର୍ ଏକ୍ଜାମଟେ ଦେଲା, କ୍ୱାଲିଫାଏଡ୍ ବି ହେଲା ସେ। ଆଜି ହେବା, କାଲି ହେବା, ଗୁଟେ କେସ୍ ହେଲା, ଦୁଇଟା କେସ୍ ହେଲା, ଚାଲିଛେ, ଚାଲିଛେ, 6 ମାସ୍, 7 ମାସ୍, ଗୁଟେ ଗୁଟେ ଦିନ୍କେ 6-6 ମାସ୍ ଭଲିଆ ଲାଗୁଛେ ଆଜ୍ଞା। ପିଲାଙ୍କର ପରିସ୍ଥିତି ବହୁତ ଖରାପ ହେଲାନ। ସାର୍, ଆପଣ ଇଟା ଜାନବାର ଜରୁରୀ ହେ। ଆପଣକେ ମୋର୍ ଅନୁରୋଧ ହେ ଯେ ନିଶ୍ଚିତ ଭାବେ ପ୍ରେସ୍ କନଫରେନ୍ସ ମାଧ୍ୟମରେ ହଉ କି କେନ୍ସି ବି ଅନ୍ୟ ମାଧ୍ୟମରେ ଓସେପାର ଡିରେକ୍ଟର କିମ୍ବା ଶିକ୍ଷାମନ୍ତ୍ରୀ କିମ୍ବା କେହି ବି ସରକାରର ଜଣେ ଆସିକିରି କହୁନ୍ ଯେ ନାଇଁ, ORV actor ପାଳନ କରିକିରି ବା ସବୁ ରୁଲ୍ର ପାଳନ କରିକିରି ଆମର ରିକ୍ରୁଟମେଣ୍ଟ ପ୍ରୋସିଜର ଚାଲିଛେ, ଆଉ ଯେନ୍ ଟେଣ୍ଟେଟିଭ୍ ଡେଟ୍ ଦିଆ ହେଇଛେ, ସେ ଟେଣ୍ଟେଟିଭ୍ ଡେଟ୍‌ରେ ସମସ୍ତଙ୍କର ଜଏନିଂ ହେବା। ସେତେବେଲେ ସମସ୍ତେ ଆପଣଙ୍କର ଆଗେ କୃତଜ୍ଞ ରହେବେ ସାର୍, ଆପଣକେ ହୃଦୟରେ ବସାବେ। ନମସ୍କାର।